ଜୁହାର ସାଙ୍ଗମାନେ, ଆଜି ସମାଜକେ ସବୁଠାନୁ ଅଧିକା ଅଧିକା ଦରକାର ହେଉଛେ ସଚେତନ ହେବାର। କାଏଁଯେ କି ବେଲେ ଆଜି ଯେନ୍ ଘଟଣାଟା ସୋସିଆଲ ମିଡିଆରେ ଭାଇରାଲରେ ଚାଲୁଛେ, ସେଟା ବିଶ୍ୱାସ ନାଇଁସେ, ମଜାକ ନାଇଁସେ, ଆମର୍ ସମାଜ ଲାଗି ଗୁଟେ ବଡ଼ ଶିକ୍ଷା ଏ। କାଏଁଯେ କି ବେଲେ ଗୁଟେ ବାବା ମୁଇଁ ସାଧୁ, ମୁଇଁ ବଡ଼ ଜ୍ଞାନୀ, ମୁଇଁ ବାବା ବୋଲି ଦେଖେଇ ହଉଛନ୍, ଆଉ ଲୋକକେ ବିଶ୍ୱାସ ଦେଇ ସେ ବିଶ୍ୱାସେ ଖେଲ୍ ଖେଲି ଦଉଛନ୍। ତ ତାହେଲେ ଆପଣମାନେ ସଚେତନ ହେବାର ହିଁ ଦରକାର। ତ ଦେଖୁନ୍ ଆଜ୍ଞା ମାନେ, ଗୁଟେ ବାବାର ତାର୍ କାମ ହେଉଛେ ଲୋକମାନଙ୍କୁ ଭଲ୍ ବାଟ ଦେଖାବା, ଧରମ କାଣା ଯେ ଜଣାବା, ଶାନ୍ତିନ କଥା ହେବା, ସଂସ୍କାର ଶିଖାବା। ହେଲେ ଆଜିକାଲି ସୋସିଆଲ ମିଡିଆରେ ଭାଇରାଲ ହେବାର୍ ଲାଗି ଇ ଭଲିଆ କାମ ମାନେ କରି ବସୁଛନ୍। ଆଉ ଆଜିକାଲି କିଛି ଏନ୍ତା ଲୋକ୍ ଅଛନ୍ ଯେ ବାବାର ବେଶ ପିନ୍ଧି ଦେଇକରି ନିଜର ସ୍ୱାର୍ଥର ଲାଗି ଲୋକର ଇଜ୍ଜତ ଲୁଟି ନଉଛନ୍। तुम्हें शर्म है कुछ? ଆଜ୍ଞା ମାନେ, ଗୁଟେ ଘରର ବହର ସାଙ୍ଗେ ଇ ଭଲିଆ ଘଟଣା ନାଇଁ ଘଟାବାର କି ଗୁଟେ ଜାଗାରେ ଇ ଭଲିଆ ଘଟଣା ନାଇଁ ଘଟାବାର। ଦୁଇଟା ନାଇଁସେ କି ତିନିଟା ନାଇଁସେ, ପାଞ୍ଚଟା ଗାଁନେ ପାଞ୍ଚଟା ମାଇଝିକେ ଇ ଭଲିଆ କାରନାମା କରିଛନ୍, ଲଭ୍ କରି କରି ଖେଲ୍ ଖେଲି ଦଉଛନ୍ ବୋଲି ଦେଖବାକେ ମିଲୁଛେ। ମାନେ ଲଭ୍ କରବାର ପାପ ନାଇଁସେ, ହେଲେ ଧୋକା ଦେବାର ଆଉ ବିଶ୍ୱାସ ଭାଙ୍ଗବାର ସବୁଠାନୁ ବଡ଼ ଭୁଲ ଏ। ଯେବେ ଗୁଟେ ଲୋକ୍ ଅନ୍ଧବିଶ୍ୱାସକେ ବିଶ୍ୱାସ କରସି, ତାର ସାଙ୍ଗେ ହିଁ ଇ ଭଲିଆ ଖେଲ୍ ଖେଲି ଦେସନ୍ ଲୋକମାନେ। ତ ମୁଇଁ ଗୁଟେ କଥା କହେମି, କପଡ଼ା ପିନ୍ଧି ଦେଇକରି, ତିଲକ ଚନ୍ଦନ ଲଗେଇ ଦେଇକରି ମୁଇଁ ଜ୍ଞାନୀ, ମୁଇଁ ବାବା କହୁଛନ୍ ବେଲେ ସେଟା ବାବା ନାଇଁସେ। ମଣିଷର ଚରିତ୍ର ହିଁ ତାର ପରିଚୟ। ଆଜିକାଲି ସମାଜରେ ବହୁତ ଲୋକ୍ ଏନ୍ତା ଅଛନ୍ ଯେ ସୋସିଆଲ ମିଡିଆରେ ଫେମସ୍ ହେବାର୍ ଲାଗି ବାବାର ବେଶ ନଉଛେ ତ ଭକ୍ତି କରୁଛେ, ହେଲେ ଭିତରେ ଅଲଗା ଅଛେ। ତ ଗୁଟେ ଲୋକକେ ବିଶ୍ୱାସ କରବାର ଆଗନୁ ତାର ବ୍ୟାକଗ୍ରାଉଣ୍ଡ ଚେକ୍ କର। ଆର୍ ଅସଲି ନେ ବାବା କି କାବା ଯେ, କି ଭଣେଇଛେ କି ଠକେଇଛେ ଯେ। ତ ଆଜ୍ଞା ମାନେ, ଅନ୍ଧବିଶ୍ୱାସକେ ବିଶ୍ୱାସ ନାଇଁ କରୁନ୍। ଆଉ ମାଇଝି ମାନକେ ବି ଗୁଟେ କଥା କହି ରଖମି, ଗୁଟେ ଲୋକକେ, ଗୁଟେ ବାବାକେ ଦେଖିକରି ବିଶ୍ୱାସ ନାଇଁ କରୁନ୍ ଯେ ଇଟା ବାବା ନାଇଁ ବୋଲି, ଇଟା ମୋର୍ ନିଜର ଲୋକ୍ ନାଇଁ ବୋଲି। ତମେ କେନ୍ତା କରି ଜାନଲ ଯେ ସେଟା ଭଲ୍ ଲୋକ୍ କି ଖରାପ ଲୋକ୍ ଯେ? ସେଥିର୍ ଲାଗି ନିଜର ସଂସ୍କାର, ନିଜର ସମ୍ମାନ ହିଁ ତାର ପରିଚୟ। ଆଜ୍ଞା ମାନେ, ଆର୍ ଗୁଟେ କଥା କହେମି, ଇ ଘଟଣାଟା, ଇ ଜିନିଷଟା ଯେନ୍ ଘଟିଛେ, ଇଟାକେ ଦେଖିକରି ପୁରା ଧରମ ଆଉ ପୁରା ଲୋକକେ ଖରାପ ନାଇଁ କହେବାର କଥା। କାଏଁଯେ କି ବୋଇଲେ ସବୁ ବାବା ସମାନ ନାଇଁ ଥତ୍, ସବୁ ଲୋକ୍ ସମାନ ନାଇଁ ଥତ୍। କିଛି ଖରାପ ଲୋକର ଲାଗି, ଗୁଟେ ଦୁଇ ଲୋକର ଲାଗି ହିଁ ପୁରା ସବୁ ଖରାପ ହେଇଯାଏସି। ସେନ୍ତା ଭଲିଆ ଇ ବାବାର ଲାଗି, ଇ ଭଲିଆ ଲୋକର ଲାଗି ଆମର୍ ଧରମ ଆଉ ଅଲେଖ ବାବା ମାନେ ବଦନାମ ହେଇଯାଉଛନ୍। ବନ୍ଧୁମାନେ, ଯେନ୍ ମାନେ ବି ବାବାର ନାଁ କେ ବଦନାମ କରୁଛନ୍, ସେ ଲୋକ୍ ଭାବୁଛନ୍ ଖାଲି ବାବା ବଦନାମ ହଉଛନ୍ ଆଉ ମୁଇଁ ଗୁଟେ ଲୋକ୍ ବଦନାମ ହଉଛେଁ ବୋଲି। ନାଇଁ ସେ ଆଜ୍ଞା ମାନେ, ପୁରା ଧରମ ବଦନାମ ହେଇଯାଉଛେ, ଆମେ ବଦନାମ ହେଇଯାଉଛାଁ, ସବୁ ଲୋକ୍ ବଦନାମ ହେଇଯାଉଛାଁ। ମାନେ ଧରମ ଆଉ ଶିକ୍ଷାକେ ବିଶ୍ୱାସ କରୁନ୍, ହେଲେ ଧୋକେବାଜକେ ବିଶ୍ୱାସ ନାଇଁ କରୁନ୍। ଦେଖୁନ୍, ଆମେ ଯଦି ସଚେତନ ହେମା, ହେଲେ ଆମର୍ ସମାଜ ବି ସଚେତନ ହେବା। ଆର୍ ଆଜ୍ଞା ମାନେ, ଗୁଟେ କଥା କହେମି, 2 ମାସ ତଲେ ଗୁଟେ ଟୁକେଲର ଭିଡିଓ ଭାଇରାଲ ହେଇଥିଲା, ଆଉ ଲୋକ୍ ବି କହୁଥିଲେ, ସୋସିଆଲ ମିଡିଆରେ ବହୁତ ଭାଇରାଲ ଥିଲା, ଆଉ କହୁଥିଲେ ଯେ ଭାଇରାଲ ନାଇଁ କର, ତମର ଗୁଟେ ହସି ଲାଗି ଗୁଟେ ଜୀବନ ପଲେଇ ଯାଉଛେ, ଆଉ ଯେନ୍ ଭାଇରାଲ କରୁଛେ ସେଟା କେସ୍ ହେବା, ପୁଲିସ ନେବେ, ଏନ୍ତା କରବେ ବୋଲି ଭାଇରାଲ ହେଉଥିଲା, ଲୋକମାନେ ବି ଡରି ଯାଉଥିଲେ। ତ ସେଥିର୍ ଲାଗି ବି ଗୁଟେ କଥା କହେମି, ଇଟା ବି ଗୁଟେ ଘରର ବହ, ଇଟା ବି ଗୁଟେ ଟୁକେଲ। ଇ ଜିନିଷଟାକେ ବି ଟିକେ ଭାଇରାଲ ନାଇଁ କରୁନ୍। ये बड़ी अच्छी बात कही आप। ଆର୍ ସାମାନ୍ୟ ଭ୍ୟୁ ଲାଗି ଆପଣମାନେ କେନ୍ତା ହେଇଯାଉଛନ୍ ଦେଖୁନ୍। ତ ଭିଡିଓଟା ଏତେ ଥିଲା, ଆରୁ ଲାଷ୍ଟକେ ଏତେ ହିଁ କହେମି, ସଚେତନ ହେବାର ହିଁ ବଡ଼ ଜିନିଷ ହେ। ତ ଭିଡିଓଟା ଯଦି ଭଲ୍ ଲାଗିଥିବା ଟିକେ ରଜେ ବଜେ ଲାଇକ୍, କମେଣ୍ଟ ଏଣ୍ଡ ସବସ୍କ୍ରାଇବ କରବା ନାଇଁ ଭୁଲବେ, ଆରୁ ତାର ସାଙ୍ଗେ ଲୋକକେ ଭିଡିଓ ସେୟାର କରିଦେବେ, ଲୋକମାନେ ବି ଜାନି ପାରବେ। ତ ନମସ୍କାର, ଜୟ ଶ୍ରୀ ରାମ।